ରସୁଣ ଆଣି ଦିଅ ଆଉ ସେଟା ଛଡ଼େଇ ଦିଅ। ଆର୍ କି? ଆଉ ଗୋଟେ ପିଲା। ନା, କେମିତି ରିଆକ୍ସନ୍ କହିଲ ଯେ ସେମିତି କୁହ। ସବୁବେଳେ ଥରେ ସେଇଟା। ସୋ ହେ ଗାଇଜ୍, ଫାର୍ଷ୍ଟରେ ତ ତୁମ ସମସ୍ତଙ୍କୁ ସରି। ଆଉ ସରି ଏ ପାଇଁ ଯେ ଆଜି ମାନେ କାଲିର୍ ବ୍ଲଗ୍ ଆମେ ବନେଇ ନାଇଁ ପାରନୁ, କାହିଁକି ନା ଆମର୍ ମାନେ ଅଧା କରିଥିନୁ, ତାପରେ କେତେ କମୁ, ମାନେ କମ୍ ନି, ଚାର୍ଜ କମ୍ ନି ଥିଲା। ତାପରେ ମାନେ ଚାର୍ଜ କରେଇତେ ନେଇଥିନୁ ମୋବାଇଲ, ଲେକିନ୍ ସେଠି ତଳ ସାଇଡ୍ ବି କରେଣ୍ଟ ନାଇଁ ଥିଲା, ତ ମାନେ ଚାର୍ଜ ବି ନାଇଁ କରିପାରନୁ। ଆଜି ବି ସକାଳେ, ଆଜି ସକାଳେ ଚାର୍ଜ କରିଛି, ସେଇ ମାନେ ବେଶୀ ନି, ଆଜି ବେଶୀ ନି ଚାର୍ଜ କରିଛି, ଲେକିନ୍ ତ ଆଜିର୍ ବି ଭିଡ଼ିଓ ନାଇଁ ଆଣି ପାରନୁ, କାହିଁକି ନା ଆଜି ଆମର୍ କେନ୍ତି ଏ ଝଡ଼ିଆ। ଝଡ଼ିଆ ହଉଛେ, ଆଉ ମୋବାଇଲ ଆଣତେ ବି ଇନା ଯାଏ ଆଣୁଛେ। ଇନା କେତେ ଟାଇମ୍ ହଉଛେ? 12:33। ତ କେନ୍ତି କହେମୁ? ଆଉ କାଲି ଏଟା ନାଇଁ କି କାଲି ଭିଡ଼ିଓ ନାଇଁ ବନେଇଥିନୁ, ସେ 10%ରେ ନି ଆମେ ବନେଇଥିନୁ ବ୍ଲଗ୍। ତ ସେଟାକେ ଏବେ ଦେଖିନିଅ, ଏତ୍କି ତକ୍ ମାନେ ଅଧା ନି ବନେଇଛୁ, ତ ସେଟା ଏମିତି ନି ଛାଡ଼ିଦେମୁ ତ ମାନେ କେମିତି ମାନେ ଏତେ ଭଲ୍ ନାଇଁ ଲାଗବ। ତ ସେ ପାଇଁ ଏଟା ଟିକେ କହିଦଉଛୁ। ଆର୍ ଅଲସେ ବନାଇ ତ ଏ ନିଅ ଦେଖ। Hey guys, good morning. Welcome to our new vlog. ଆଉ ଏବେ ଟାଇମ୍ ହଉଛି 6:40। ଆଉ ଆଜିର୍ ବ୍ଲଗ୍ ବହୁତ ସକାଳୁ ହିଁ ଷ୍ଟାର୍ଟ କରୁଛେଁ, କାହିଁକି ନା ଯଦି ବା ଇନା ନହେଲେ ପରେ କିଛି କାମ ହେଲେ କି ଦେଖେମୁ ତୁମମାନଙ୍କୁ। ତ ଠିକ୍ ଅଛି, ବ୍ଲଗ୍କୁ ଷ୍ଟାର୍ଟ କରବା। ଆର୍ ଇନା ଏବେ ଆମର ଇଏ ତରକାରୀ ରୋଷେଇ କରବା ଲାଗି, ଇନା ତରକାରୀ ରୋଷେଇ କରବ କି ଏଟା? ନାଇଁ, ଇଏ ବାସ୍ ଛଲା। ହয়তো ଏଟା ଦେଖେଇ ଦଉଛି। ଏଟା ଅଛି କି କାଉଁରା ଶାଗ, ସାରୁ ଶାଗ, ଆଉ କାଉଁରା ଶାଗ ଆଉ ସାରୁ ଶାଗ। କାହିଁକି ନା ମାକୁ ଶାଗ ତରକାରୀ ବହୁତ ପସନ୍ଦ, ସେ ଲାଗି ଏଟା। ଆଉ ଆହୁରି ଅଛି ଆମର ଛୋଲା, ଛୋଲା ଆଉ ଆଳୁ। ତ ଭାଇମାନେ, ଏବେ ଆମର ଆଳୁ ଆର୍ ଛୋଲା ତରକାରୀ ହେଇଗଲା। ଆଉ ଇନା ମ୍ୟାଡ଼ାମ୍ ମତେ ଅର୍ଡ଼ର କରିଛି ଏଟା ଘରକୁ ନେଇ ପହଞ୍ଚେଇତେ, ମାନେ ଘର ଭିତରକେ, ଘରେ ନେଇ ଅଛୁ ଯେ। ତ ଠିକ୍ ଅଛି, ମୁଁ ଘରକେ ଏଟା ନେଇଯିବି। ଆଉ ଇନା ବସା ହେଇছে ଆମର କାଉରା ଶାଗ, କାଉରା ଆର୍ କି? କାଉରା ଆର୍ ସାରୁ ଶାଗ। ତ ଠିକ୍ ଅଛି, ତେବେ ଏଟାକୁ ମୁଁ ନେଇ ପହଞ୍ଚେଇ ନିଏ। ତ ଭାଇମାନେ, ଏଟା ହେଇଛେ ଆମର ତରକାରୀ। ଆଉ ଏ ତରକାରୀ ମତେ ବହୁତ ପସନ୍ଦ। ମାନେ ଛୋଲାକେ ସେମିତି କି ଭାଜି କରି ଟିକେ, ମାନେ ଟିକେ ସୁକଟ ସୁକଟ ସେମିତି ବହୁତ ଟେଷ୍ଟି ଲାଗେ। କେବେ ସେମିତି ଖାଇ ଦେଖିଛ ହେଲେ, ମାନେ ଦିନେ ଟ୍ରାଏ କର, କେମିତି ଲାଗୁଛି। ଓ, ଖାଇ ଦେଖ। ଆଉ ନାଇଁ ଖାଇଛ ତ ଖାଇ ଦେଖ, ଆଉ ଖାଇଛ ତ କୁହ କେମିତି। ହୟ, ଯଦି ନାଇଁ ଖାଇଛ ତ ସେମିତି କରି ଖାଇ ଦେଖ ଆଉ କୁହ ମତେ କେମିତି ଟେଷ୍ଟ ଲାଗୁଛି। ମତେ ତ ବହୁତ ବହୁତ ଭଲ ଲାଗେ, ବହୁତ ବହୁତ ଟେଷ୍ଟ, ବହୁତ। କି କହିଲ କୁହ? ହଁ? এখন ବଲ। ଇଏ ରସୁଣ ଆଣି ଦିଅ ଆଉ ସେଟା ଛଡ଼େଇ ଦିଅ। ଆର୍ କି? ଆଉ ଗୋଟେ ପିଲା। ନା, କେମିତି ରିଆକ୍ସନ୍ କହିଲ ଯେ ସେମିତି କୁହ। ସବୁବେଳେ ଥରେ ସେ ରିଆକ୍ସନ୍ ଆସୁ। ତ କୁହ। ରସୁଣ ଆଣିବ ଯାଅ, ବେଲା ଗୋଟେ ଆଣିକି ଆସିବ। ବାह। ତ ସାଙ୍ଗମାନେ, ଏଇ ଏତ୍କି ଆମେ ଭିଡ଼ିଓ ବନେଇଥିନୁ। ତ ଆଜିର୍ ଏଟା ବ୍ଲଗ୍ ନାଇଁ, ମାନେ ଏମିତି ଇନଫରମେସନ୍, ନହେଲେ କହିବ ମାନେ କି ପାଇଁ ଭିଡ଼ିଓ ଅପଲୋଡ଼ ନାଇଁ କରୁଛନ୍, ମାନେ ଟିକେ ସେମିତି କେମିତି ଟାଇପ୍ ଲାଗେ। ହଁ, ଆମର ସହିତ ହିଁ ପ୍ରାୟ ଏମିତି ହୁଏ। ମାନେ ଯେତେବେଳେ ଆମର ମୋବାଇଲ ନାଇଁ ଥିଲା, ସେତେବେଳେ ଆମେ ମାନେ ଫ୍ରି ଥିନୁ, ଫ୍ରି ଆର୍ କରେଣ୍ଟ ବି ସବୁ ଥିଲା, ହଏ। ଆର୍ ଇନା ଦେଖ, ଆମେ ଯେତେବେଳେ ମୋବାଇଲ ନେନୁ, ତ ଇନା କରେଣ୍ଟ ନାଇଁ କି ନାଇଁ, ସେମିତି ପ୍ରୋବ୍ଲେମ୍ ବାହାରୁଛି। ଆର୍ କେମିତି କହିମୁ? ତ ବନେଇ ନାଇଁ ପାରୁଛୁ। ହଁ, ତ ବନେଇ ନାଇଁ ପାରୁଛୁ। ଆର୍ ତ ଏମିତି ହିଁ ସପୋର୍ଟ କରୁଥିବ। ଆଜିର୍ ଭିଡ଼ିଓ ଖାଲି ଏତ୍କି ନି, ତ କାଲିର୍ ପାଇଁ ଇନା ବନେଇମୁ। ତ ଠିକ୍ ଅଛି ତେବେ।